ଜଲଦି ଜଲଦି ଖା ବେଟା, ମୁଇଁ ଫେର୍ ଚା ଟିକେ ପିଇମି ଆଉ ବାହାରମି ନ। ଜଲଦି କେ ଡେରି ହେବା ନାଇଁ, ଇହା ତୋର୍ ବାପା ଗାଧିକିରି ସାଙ୍ଗେ ସାଙ୍ଗେ ପଲେଇ ଆଇବେ। ଆର୍ ମୁଇଁ ବାହାରି ନାଇଁ ପାରେ। ହେଁ? ପଲେଇ ଆଇବେ ଯେ। ଖା, ଖା, ଜଲଦି ଖା। ଦୁଇଟା ଖାଇଲୁ, ଆଉ ଗୁଟେ ଖାଇଦେ। ମୁଇଁ ମୁଢ଼ି ଖାଇମି, ମୁଇଁ ସିଙ୍ଗଡ଼ା ସୁଙ୍ଗଡ଼ି ନାଇଁ ଖାଏନ। ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ମୁଇଁ ମିତା, ମିତା ସମ୍ବଲପୁରୀ ବ୍ଲଗ୍କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଯେତ୍କି ବି ମୋର୍ ସାଙ୍ଗେ ନୂଆ ପୁରୁଣା ଯୋଡ଼ି ହେଇଛନ୍, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ନୂଆ ଭିଡ଼ିଓକେ ସ୍ୱାଗତ। ଆଉ ଦେଖୁଥିବେ, ବାହାରି ବସଲି ନ ଇଟା, ବାକି ଅଧା ତିଆ ବାହାରିଛେଁ। କେନ୍କେ ଗୁଟେ ଗଲେ ତ କାଁ କରମି, କବାର୍ କାମ୍ ନାଇଁ କଲେ ନାଇଁ ଚଲେ। ଚା ପାଏନ୍, ନାସ୍ତା ପତର୍, ଖାନା ପିନା ରେଡ଼ି କରିକିରି, ଖାନା ପିନା ନାଇଁ ଦେଲେ କାହିଁ ଯାଇ ନାଇଁ ହୁଏ। ଆଉ ଇଟା ବାବୁ ଖୋଉଛେ, ବାବୁ ଖାଇ ସାରଲେ ମୁଇଁ ଚା ପାଏନ୍ ଟିକେ ପିଇମି। ଆଉ ଇଟା ଚା ବନଉଛେ, ତାରପରେ ଫେର୍ ବାହାରମି। ଚାରେ ମୋର୍ ଚାହା ଗୁଣ୍ଡ କମ୍ ଅଛେ, ଆଉ ଟିକେ ଚାହା ଗୁଣ୍ଡ ଲଗାମି ଯାଉଛେ, ଆଉ ଟିକେ ଲାଲ୍ ହେବା। ଆଉ ଫେର୍ ମୁଇଁ ଆପଣମାନଙ୍କର ସାଙ୍ଗେ ବାଟେ କଥା ହଉଛେଁ, ଯେନ୍ଟା ହେବା ସେୟାର କରମି। ଆପଣମାନେ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଆଉ ଭଲ୍ ଲାଗ୍ବା ବେଲେ ଲାଇକ୍ଟେ କରବେ, ଆଉ ସେୟାର, ଆଉ ନୂଆ ଥିବେ ବେଲେ ସବସ୍କ୍ରାଇବ୍ଟେ ସିଓର କରିଦେବେ। ଚାଲୁନ୍ ତାହେଲେ ଗାଁ ଯିମା। ହେ, ମୁଇଁ କେତେବେଲେ କହିଲି ଗୋ ନାନୀ? ଠକୁଛନ୍ ଗୋ, ବେକାର ମା ଗାଲି ଦେବି। ନୋ ବାଲା ନୋ। ହଷ୍ଟେଲ୍ ନ ଦସ୍ତଖତ ଦେମୁ, ଆଉ ଭାତ ଖୁଆ କରିଦେମୁ। ସମ୍ବଲପୁର। ମୋର୍ ଆପା ଘର୍। କିଏ? କିଏ ଭାଞ୍ଜି? ସୂର୍ଯ୍ୟ। ହେନ୍ତା କେଁ? ହଁ। କାଲ୍ ରାତି ଫୋନ୍ କରିଥିଲା। ହଁ, ହେନ ରହୁଛନ୍ ଗୋ। ସେ ଭତ୍କା ଘର ଆଇବେ, ହେଠାନେ ରହୁଛନ୍, ସୂର୍ଯ୍ୟ ଗୋ, ଆପା ଘର୍ ପାଖେ ରହୁଛନ୍ କି? କିଏ ସେ ସୂର୍ଯ୍ୟ? ସେ, ପାଖେ ରହୁଛନ୍, ମୋର୍ ଭାଞ୍ଜି ଯିବୁ। ନାଇଁ ଘରେ ମନ୍ଦିର୍କେ ଯିମୁ ଯେ। ହଁ। ଯା। ଗାଡ଼ିରେ ବସମି ତାପରେ, ଗାଡ଼ିରେ ବସମି ତାପରେ ହେଲା। ହଉ, କାଣା ଭିଡ଼ିଓ କରମି? ଲୋକ୍ ଜାଗା ନାଇଁ ପାଇଲେ ଯେ ରୁଢ଼େ ହଉଛନ୍, ଦେଖ ତ ଟିକେ। ଆଜ୍ଞାକେ ଝୁମରା ଲାଗଲା, ସେଥିର୍ଲାଗି ବୋଲିକିନି ପୁଡ଼ିଆ ଯୁଡ଼େ ଆନସି ବୋଇଲେ, ଆର୍ ମତେ ଠିଆ କରିଦେଇଛନ୍ ମଜା ରୁଡ଼େ। ତମିନ୍ ତମିନ୍ ଜାଗାରେ ପୁରା ଗାଡ଼ିକେ ଅଟକେଇ ଦେଇଛନ୍ ଆର୍ ଠିଆ କରିଦେଇଛନ୍ ଆର୍ ତାପନେ ଯାଇଛନ୍ ପୁଡ଼ିଆ ଘିନି। ବଡ଼୍ ବଡ଼୍ ଗାଡ଼ିମାନେ ଆଉଛେ ଯେ ଡର୍ ଲାଗିଯାଉଛେ ପୁରା। ମୁଇଁ ରୋଡ୍ କଡ଼େ ଠିଆ ହେଇଛେଁ, ଆଉ ସେ ଆରି ଫାଲ୍କେ, ରୋଡ୍‌ର ଆରି ଫାଲ୍କେ ଗଲେ ଘିନି ଇଫାଲେ ନି ମିଲଲା ବେଲେ, ଆଉ ଝୁମରା ଲାଗ୍ସି ଗାଡ଼ିରେ ଗଲେ। ଏକଲା ଯିବ ତୁର ବାବା? ନି ଯା ଏକଲା ବୋଇଲେ କାଏଁ, ଦୁଇ ଜଣ ଗଲେ ଯିବ। ମତେ ଲାଗୁଥିଲା ବାପା ଏକଲା ହେବେ। ହେଥିଲାଗି ତ 10 ବାଜିଲା। ମୁଇଁ ତ ନାଇଁ ଆସେ ବୋଲିକରି 5 ବାଜେ ଉଠିଲି ଆର୍ କଲା ଖାଲି। ନାଇଁ ଡେରି ହେଲା। ବୋଇଲେ ଠିକ୍ ଅଛେ ସିନେ, ଆମେ ଚାଲଲୁ, ଏକ୍ଜାମ୍ ଭଲସେ ଦେବୁ। ଆଉ ଇନେ ଚାଲିଛେ ବାପ ଝିଅର୍ ପର୍ସନାଲ୍ କଥା, ମାନେ, ଭଲ୍ କରି ଏକ୍ଜାମ୍ ଦେବୁ ବୋଲିକରି ଆଜ୍ଞା କହୁଛନ୍। ଆଉ ମୁଇଁ ବି ଏଟା କହୁଛେଁ, ଭଲସେ ଏକ୍ଜାମ୍ ଦେବୁ ବେଟା, ଅଲ୍ the best ବୋଲୁଛେଁ। ଆଉ ଚିନ୍ତା ନାଇଁ କରବୁ, ଘରର୍ ଚିନ୍ତା ନାଇଁ କରବୁ, ଏକ୍ଜାମ୍ଟା ଭଲ୍ କରି ଦେବୁ। ଆଉ ଏଟା ଆଡ଼ମିଟ୍ କାର୍ଡ଼ ମିଲିଗଲାନ ଛୁଆମାନକେ, ଏକ୍ଜାମ୍ ହେବା ଯେ। ଆଉ ସେଥିର୍ଲାଗି ବୋଲି ଆମେ ସାଇନ୍ଟେ ଦେବାର୍ ଲାଗି ଯାଇଥିଲୁ, ଆଉ ସାଙ୍ଗେ ସାଙ୍ଗେ ଫେର୍ ଚିକନା ସ୍କୁଲ୍ନୁ ଫେର୍ ବାହାରି ଗଲୁନ। ଇହାଦେ ଯିମୁ ଆମେ ଫେର୍ ଭାତ ଖୁଆ ଘର୍, ବତରା ମନ୍ଦିର୍, ଶଙ୍କର ମଠ। ତାର୍ ମାନେ ଯେନ୍ଟା ମୁଇଁ ଛୋଟ୍ ଦିନୁ ଯାଉଛେଁ ଯେନ୍ ମନ୍ଦିର୍, ହେବା ବେଲେ ଆପଣମାନଙ୍କର ସାଙ୍ଗେ ସେୟାର କରମି, ଆପଣମାନେ ଦେଖିବେ। ଆଉ ସାନ୍ ଦିନୁ ସେ ମନ୍ଦିର୍କେ ସବୁବେଲେ ଯାଉଥିଲି। ହଁ, ଠିକ୍ ଅଛେ, ଯାଉଁ, ଯିମା ଜଲଦି। ଆଉ ଦେଖୁନ୍, ଫେର୍ ପଲେଇ ଆସ୍ଲୁନ ସ୍କୁଲ୍ନୁ ଇଟା ଇଆଡ଼କେ, ଧନୁପାଲି ଆଡ଼େ ଟିକେ ଅଟକିଛୁଁ ଇଟା ବାଟେ। ଆଉ ଇହାଦେ ଯିମୁନ, ଆଜ୍ଞା ରେଡ଼ି ହେଇଗଲେନ ଯିବାର୍ ଲାଗି, ବାଇକ୍ରେ ବସଲେନ, ମୁଇଁ ବି ବସି ଉକାସେ। ଆଉ ନାନୀମାନେ ସମସ୍ତେ ପହଞ୍ଚି ଗଲେନ, ଇଟା ଦେଖୁଥିବେ, ମୁଇଁ ଖାଲି ବାକି ଥିଲି। ଆଉ ନାନୀ ଇଟା ଦେଇ ସାରିକିରି ମାନେ ଭାତ୍ ଖୁଏଇ ସାରିଥିଲାନ, ଭାତ୍ ଖୁଆର୍ କେନ, ମାନେ ଭାତ୍ ସେ ବାବୁ ତ ଶୁଇଛେ, ବାକି ଖାଲି ପଇସା ଟିକେ ଯିଏ ଯେନ୍ଟା ଦଉଛନ୍ ଧରେଇ ଦେଇକିରି ଫଟୋ ଫୁଟା ଉଠେଇକିରି ପଲେଇ ଆଉଛନ୍ ନ। ଆଉ ଶୁଇ ପଡ଼ିଛେ, ବାକି ଛୁଆମାନେ କାନ୍ଦୁଥିସନ୍। ବାକି ଇଟା ଗୁଟେ ବଡ଼୍ କଥା ଯେ କିନି ଭାତ୍ ଖୁଆ ଦିନେ ଛୁଆମାନେ କାନ୍ଦୁଥିସନ୍, ବାବୁ ଶୁଇ ପଡ଼ିଛେ, ଇଟା ଗୁଟେ ବଡ଼୍ କଥା ମୁଇଁ ବଲସି। ନାଇଁହେଲେ ଛୁଆମାନେ ବହୁତ୍ ଖିଚିର୍ ବିଚିର୍ ହେସନ୍, ଆଉ ଛୁଆମାନେ ଭାତ୍ ଖୁଆରେ ବହୁତ୍ କାନ୍ଦସନ୍। ଆଉ ଇଟା ନାନୀ ଅଛେ, ନାନୀର୍ ପରେ ମୁଇଁ ଯିମି ବୋଲୁଛେଁ, ଫେର୍ ଦୁଇ ଚାର୍ ଲୋକ୍ ଯାଏସନ୍, ତାର୍ ପରେ ଯେ ଯାଏସି। ଆର୍ ଭିଡ଼୍ ଭାଡ଼୍ ଗୁର୍ଦୁଟେ ଥିଲେ, ସବୁ ସମସ୍ତେ ତାର୍ ମାନେ ଆସିଥିଲେ ନ, ସଭେଠୁ ଓହ୍ଲେଇଥିଲେ ନ, ଖାଲି ମୁଇଁ ବାକି ଥିଲି। ଆଉ କାଁ କର୍ମା, ପୂଜା ପାଠ୍ ମୁଇଁ କିଛି ଆଉ ଦେଖି ନାଇଁ ପାରଲି ନ, କି ମାନେ କିଛି ସୁଟିଂ ବି କରି ନାଇଁ ପାରଲି, ସେୟାର୍ ବି କରି ନାଇଁ ପାରଲି। ଖାଲି ଇଟା ଯେନ୍ଟା ଆମେ ନା ବହନୀମାନେ ଭାତ୍ ଖୁଅଉଛୁଁ ନିକେ, ସେଟା ମାନେ ପଇସା ଦଉଛୁଁ କି ଯାହା ବି ଦଉଛୁଁ, ଯେନ୍ଟା ବି ଦଉଛୁଁ, ତାର୍ ମାନେ ସେ ଟିକେ ନ ଖାଲି ସୁଟିଂ କରିଛେଁ ଯାହା। ଆଉ ଭାତ୍ ଖୁଆ କାଣା, ଭାତ୍ ବାବୁ ତ ଝୁମରୁଛେ ଦେଖୁଥିବେ, ପୁରା ଶୁଇ ପଡ଼ିଛେ ନ, ମୁଡ଼୍ଟା ଉଲ୍ମେ ଉଲ୍ମା ଦେଇଛେ ନ। ଆଉ ଇଟା ବାବୁର୍ ମା ସାଙ୍ଗେ ଫଟୋ ହଉଛୁଁ ନ, ବାବୁ ଆଉ ବାବୁର୍ ମା ସାଙ୍ଗେ ବସିକିରି ଫଟୋ ଉଠଉଛୁଁ। ଆଉ ସେମାନେ ବି କ୍ୟାମେରା କରିଛନ୍, ସେଥିର୍ଲାଗି ମୁଇଁ ଇଟା ଯିବାର୍ ଲାଗି ରେଡ଼ି ହେଇଗଲିନ, ପଛ୍ କରିଛେଁ ମୋର୍ ପଜାର୍ ଟିକେ ଦେଖୁଥିବେ, ଫେର୍ ଆଗାଡ଼ କରିଦେଲି ଦେଖୁନ୍। ଆଉ ବସି ପକାଲି ଲିତ୍ ନ, ଇଟା ପଇସାଟା ଧରେଇ ଦଉଛେଁ ବାବୁକେ, ବାବୁ ତ ଶୁଇ ପଡ଼ିଛେ, ଆଉ ଥୁଇଦେମି ହେନ। ଫଟୋଟେ ହେମି, ସୁଟିଂ ଟିକେ କରମି, ଆଉ ତାର୍ ପରେ ଯାଇକରି ଖାଇଯିମା। ଆଉ ଇନ ସମସ୍ତେ ପେଣ୍ଟିଂ ରେଡ଼ି ହେଇକରି ସମସ୍ତେ ଫଟୋ ଉଠାବାର୍ ଥି ଖାଲି ଚାଲିଛନ୍। ଯାହାକେ ଦେଖବ ଖାଲି ଫଟୋ ଫୁଟା, ଭିଡ଼ିଓ ଫିଡ଼ିଓରେ ସମସ୍ତେ ରେଡ଼ି ହେଇଯାଇଛନ୍। ବାବୁ ଇଟା ଆମର ଦେଖୁନ୍ ଠିଆ ହେଇଛେ। ଆଉ ଇନୁ ମାନେ ଗଲା ପରେ ଦର୍ଶନ ଟିକେ କର୍ମା ମନ୍ଦିର୍, ତାର୍ ପରେ ଖାଇ ପିଇ ଯିମା। ଆଉ ଇଟା ସମସ୍ତେ ଠିଆ ହେଇଥିସନ୍ ବେଲେ ବେନେ ଇଟା ଡାକ୍ ଦେସନ୍ ଆମକୁ, ସୁଟ୍ କରବୋ ବଲସନ୍। ଆଉ ଇଟା ସବୁ ସଢ଼ୁ ମାନେ ବସିଛନ୍, ଚାରିଟାକ ଆରାମସେ ବସିଛନ୍ ଦେଖୁଥିବେ। ଆଉ ବଡ଼୍ ବେନେ ନି ଆଏବାର୍ ତାଲି, ଆଉ ଗୁଟେ ମାନେ ବେନେ ନାଇଁ ଆସି, ନାଇଁହେଲେ ସମସ୍ତେ ବସି ପକେଇଥିତେ ବାଗି ଲାଗୁଛେ। କିଏ କିଏ ନାଇଁ ଆସି କାଣା ବି ଯେ ମୁଇଁ ନାଇଁ ଜାନି। ଯେତ୍କି ଲୋକ୍ ଥିଲେ ସମସ୍ତଙ୍କେ ଇଟା ଟିକେ ଟିକେ ଭିଡ଼ିଓ ବନେଇ ଦେଇଛେଁ। ବାକି ମୁଇଁ ସମସ୍ତଙ୍କର୍ ସାଙ୍ଗେ ଭେଟ୍ ବି ପଡ଼ି ନାଇଁ ପାରଲି। କେତେବେଲ୍ ଟିକେ ସମୟ ରହିଲି, ବେଶୀ ବେଲ୍ ନାଇଁ ରହି, ଫେର୍ ଆମକେ ରିଟର୍ନ ଆଇବାର୍ ଥିଲା। ହାଇ କର, ଭଲସେ ହାଇ କର। ଆମର ସୁନ୍ଦର ଶାଳୀଟେ। ତମେ ଆଇଲ ନା ଦର୍ଶନ କରି, କେତେବେଳେ ଆଇଲ? ଦର୍ଶନ କରିକିରି ଆଇଲ ନା? ମୁଇଁ ଟିକେ ଦର୍ଶନ କରିକିରି ପଲେଇ ଆସି ନାନୀ। ହଁ। ଆସି ଟିକେ ପୂଜା କରିକିରି ମନ୍ଦିର ଟିକେ ପଲେଇ ଆସି। ଆଉ ଇଟା ଦେଖୁନ୍ ଲିଙ୍ଗଫୁଟା ମନ୍ଦିର୍ ଏ, ଇଟା ଲିଙ୍ଗ ଇନ ଫୁଟିଥିଲେ, ଇଟା କିନି ଶଙ୍କର ମଠ ମାନେ ବତ୍ରା ମନ୍ଦିର୍। ଆଉ ଇନ ଇ ଜାଗାରେ ପୁରା ଲିଙ୍ଗ ଫୁଟିଥିଲେ, ମୁଇଁ ଯେନ୍ ଭିଡ଼ିଓ କରିକି ଦେଖଉଛେଁ, ଯେନ୍ ହେ ଜାଗାଟା ପୁରା ଲିଙ୍ଗ ଫୁଟିଥିଲେ, ଆଉ ହେନ ପୁରା ସାପ୍ ବାହାରିକିରି ଘୁରେଇ ହେଇକିରି ଥିଲେ। ଆଉ ବାହାରେ ଖାଲି ସ୍ଥାପନା କରିଛନ୍, ଭିତରଟା ଇଟା। ଆଉ ଏତ୍କି ଗୁଟେ ଯେ କିନି ପୁରା ସବୁ ଦର୍ଶନ କରି ପାରବେ, ଇନ ଭିଡ଼ିଓ ବନେଇ ପାରବେ, ଇଟା ଗୁଟେ ଖୁସି ଲାଗ୍ସି ଯାଏ ଗଲେ। ଆଉ ଇଟା ନାନୀ ଦେଖୁନ୍ ପୂଜା କରୁଛେ, ଧୂପକାଠି କୁଲା କୁଲି ତାର୍ ଚାଲିଛେ, ଚାଲୁଛେ। ଏଇଟା ସେ ନାନା ବି ମାନେ ନାନା ପୂଜା ସାମାନ ଆନିଥିଲେ, ବାକି ଆମେ ସେଥି ପୂଜା କରିଦେଲୁନ, ଗିନା ବିକାର କିଛି ନି କରି, ଦୁକାନ ବନ୍ଦ ଥିଲା ସେନ। ଆର୍ ଡେରି ହେଇଥିଲାନ ବି, 1-1:30 ବାଜି ଯାଇଥିଲାନ, ସେଥିର୍ଲାଗି। ଆଉ ସେ ନାନାର୍ ଫୁଲ୍ ଫୁଲା ଯାହା ଆନିଥିଲେ, ସେଥିନ ଆମେ ଉଲୁ ଉଲୁ କରିକିରି ପୂଜା ପାଠ କରିଦେଲୁ। ଆର୍ ସାଙ୍ଗେ ସାଙ୍ଗେ ଫେର୍ ଆସିକିରି ଭୁଜି ଖାଇକିରି ପଲେଇ ଆଇମୁ। ଆଉ ଇ ମନ୍ଦିର୍କେ କିନି ଆମେ ସାନ୍ରୁ ବଡ଼୍ ତକ୍ ଯାଇଛୁ, ମାନେ ଏଡ଼କି ହେବାର୍ ତକ୍ ମୁଇଁ ବଲସି, ଇହାଦେ ସିନା ଆମେ ନାଇଁ ଯିବାର୍, କିନ୍ତୁ ଛୋଟ୍ ବେଲେ କିନି, ମାନେ ଏକଦମ୍ ଛୋଟ୍ଟେ ଥିଲା ବେଲୁ ଇ ମନ୍ଦିର୍କେ ମୋର୍ ବିହା ହେବାର୍ ତକ୍ ମୁଇଁ ଟିକେ କାଏଁ ପୂଜା କଲେ ସବୁବେଲେ ଯାଏଁ, ମତେ ବହୁତ୍ ଭଲ୍ ଲାଗେ। ଆଉ ମନ୍ଦିର୍ଟା ଲିଙ୍ଗଫୁଟା ମନ୍ଦିର୍, ସେଥିର୍ଲାଗି ଆମେ ଯାଉଥିଲୁ। ଆଉ ଇଟା ମୁଇଁ ଟିକେ ଭାଉଁରେ ବୁଲି ଦେସି ମନ୍ଦିର୍ର ବଏଲି, ଆର୍ ଆଜ୍ଞାକେ ବାହାରେ ଥାଇକିରି ବାରଣ୍ଡା ବାହାରେ, ମାନେ ବାରଣ୍ଡାର ସେପଟେ ଅଛନ୍, ହେଲେ ମୁଇଁ ଟିକେ ଦେଲି କ୍ୟାମେରା, ମନ୍ଦିର ସିଆଡ଼େ ଅଛନ୍ ଯେ, ଆଉ କ୍ୟାମେରା ଟିକେ ବୁଲେଇ ଦିଅ ବୋଲଛେଁ। ଆଉ ଆଜ୍ଞା ତ ବୁଟ୍ ବି ନି ଖୁଲଲେ କି ମନ୍ଦିର୍କେ ନାଇଁ ଗଲେ ମତେ ହେଥିଲାଗି ଗୁଟେ ଖରାପ୍ ଲାଗ୍ସି, ଇ ଲୁକର୍ ସାଙ୍ଗେ ନାଇଁ ଯାନ୍ ଯାନ୍ ଦର୍ଶନ କରିକିନି, ହେଇଟା ଗୁଟେ ଖରାପ୍ ଲାଗ୍ସି, ଭଲ୍ ନାଇଁ ଲାଗେ। ଆଉ ଇନ ମୋର୍ ସାଙ୍ଗ ଗୁଟେ ବି ପୂଜା କରସି, ମାନେ ମୋର୍ ସାଙ୍ଗେ ପଢୁଥିଲା। ଆଉ ଇଟା ତାଙ୍କର୍ ଦାଦା ବସିଛନ୍, ପୂଜା କରୁଛନ୍। ବାକି ମୁଇଁ ପଚରାଲି ଯେ ନାଇଁ, ସେ ସକାଲ୍ ବେଲି ଥିଲା, ଗଲାନ ବଏଲେ। ଆଉ ଭଲ୍ ଲାଗ୍ସି ନା, ନିଜେ ଯେନ୍ ଜାଗାକେ ସବୁବେଲେ ଯାଉଥିବେ, ଆଉଥିବେ, ସେ ଜାଗାକେ ଯଦି ଯିବେ କିନି ଇ ଟାଇମ୍ରେ ଭଲ୍ ଲାଗ୍ସି, ଇହାଦେ ଗୁଟେ ୟାଦଗାର୍ ବାଗି ଲାଗ୍ସି ମତେ। ସେ ଟାଇମ୍ର ସବୁ ଜିନିଷ୍ଟା ସୋର୍ ପଡ଼ିଯାଏସି ଦେଖ୍ବେ। ମୁଇଁ ସାନ୍ ଥିଲି ବେଲେ ଇନ୍କେ ଆଉଥିଲି, ସେନ୍କେ ଆଉଥିଲି, ବାକି ମୁଇଁ ସବୁ ଜିନିଷ୍ କିନି ସୁଟିଂ କରି ନାଇଁ ପାରଲି କି ଟାଇମ୍ ହେଇଯାଇଥିଲା ନା, ମୁଇଁ ହେଥିଲାଗି ସବୁ ଜିନିଷ୍ ଆପଣମାନଙ୍କର୍ ସାଙ୍ଗେ ସେୟାର୍ କରି ନାଇଁ ପାରଲି। ଆଉ ଇଟା ତାର୍ ପରେ ଭୁଜି ଖାଇବା ଷ୍ଟାର୍ଟ ହେଇଗଲାନ। ଆଉ ଇଠାନେ କିନି ଏବେ କିନି ବହୁତ୍ ଜିନିଷ୍ ମାନେ ବନାଲେନ, ବହୁତ୍ ଆଉ ଟିକେ ଭଲ୍ କଲେନ ଆଘର୍ ତୁ। ଆଉ ଆଘ ବି ଏତ୍କି ଥିଲା ଯେ କିନି, ଏତ୍କି ତାର୍ ମାନେ ଭିଡ଼ ଭାଡ଼ କମ୍ ଥିଲା ସେ ଟାଇମ୍ରେ, ଆଉ ଏତ୍କି ଆଉ ବେଶୀ ଆୟୋଜନ ହେତେଲ୍ ଯାଉଛେ ଦିନୁ ଦିନ୍କେ। ଦେଖୁନ୍ କେଡ଼େଟେ କେଡ଼େଟେ ଏରିଆ ପୁରା ଅଛେ, ତମର୍ ହଜାର ହଜାର ଲୋକ୍ ପୁରା ଇନ ଖାଇ ପିଇ ପାରବେ। ଆଉ ତିନିଟା ଚାରିଟା ଚାଲିଥିଲା ସବୁଆଡ଼େ। ମାନେ କାଁ କରମି, ମୁଇଁ ତ ଟାଇମ୍‌ରେ ପହଞ୍ଚି ନାଇଁ ପାରଲି, ନହେଲେ ଆଉ ଟିକେ ବି ସୁଟିଂ କରିଥିତି। ଆଉ ଏଇଟା ଆମେ ମାନେ ଟେବୁଲ୍‌ରେ ବସ୍ମୁ ବୋଲିକିରି ଟେବୁଲ୍ ଆବରିଛୁଁ, ବସ୍ଲୁନ। ବସିଛୁଁ ହେଲେ କିନି ଇଟା ସଫା କରା ନୁହେଁ ହୁଏ ଦେଖୁଥିବେ। ଆଉ ତଲେ ବସି ଉଠି ନାଇଁ ପାରୁଁ ଭଲସେ ବୋଲିକିରି ଟେବୁଲ୍ ନେ ବଇଛୁଁ। ଟେବୁଲ୍ ସୁବିଧା କରିଥିଲେ ଯେନ୍ ମାନେ ବସି ନି ପାରନ୍ ବୋଲି। ଆଉ ଭଲ୍ ଲାଗଲା। ଆଉ ଗୁଟେ କଥା କାଣା କହେମି କେ, ଆମେ କିନି ଆମର୍ ଫ୍ୟାମିଲି ଭିତରେ ଆମର୍ ସେନ ଯଦି ଏନ୍ତା କବାର୍‌ଟେ ପଡ଼ଲେ କିନି ଗଲେ ଏତ୍କି ଗୁଟେ ଖୁସି ଲାଗ୍ସି ସମସ୍ତଙ୍କର୍ ସାଙ୍ଗେ ଭେଟି ପାରମି ବୋଲି। କାଏଁଯେ କି ଆମର୍ ସବୁ ଯେତେ ରିଶ୍ତେଦାର୍ ଅଛନ୍ କିନି, କିହେ ପାଖେ ପାଖେ ନାଇଁ, ସବୁ ଦୁରିଆ ଦୁରିଆ, ସେଥିର୍ଲାଗି ବୋଲିକିନି ଖୁସି ଲାଗ୍ସି। ଏଇଟା ଆଇଟମ୍ ଯେତ୍କି ଦେଇଥିଲେ ମୁଇଁ ଆପଣମାନଙ୍କର୍ ସାଙ୍ଗେ ଟିକେ ସେୟାର କରିଦେଇଛେଁ। ଆଉ ମୁଇଁ ଇହାଦେ କିନି ଭଏସ୍ ଓଭର୍ ଟିକେ ହଡ଼ବଡ଼ିରେ ଦେଲା ବେଲେ ଦଉଛେଁ, କାଏଁଯେ କି ସୁସ୍ତା କହେଲେ କିନି ସେ ଜିନିଷ୍ଟା ସରିଯାଇସି ଆଉ ଭଏସ୍ ଓଭର୍‌ଟା ଦେଇ ନି ହୁଏ, ସେଥିର୍ଲାଗି ହଡ଼ବଡ଼ି ହଡ଼ବଡ଼ି ଆପଣମାନଙ୍କର୍ ସାଙ୍ଗେ କଥା ଲାଗି ଦଉଛେଁ। ଆଉ ଏଇଟା ନାନୀ ଖୋଉଛେ ଦେଖୁଥିବେ, ମୁଇଁ ବି ବଇଛେଁ ଏନୁ ଖୋଉଛେଁ। ଆଉ ମୋର୍ ପାଖେ କିଏ ନି ଥାଇ ସୁଟିଂ କରବାର୍ ଲାଗି, ମୁଇଁ ଖାଲି ଲୋକକେ ସୁଟିଂ କରୁଛେଁ। କାଁ କରମି କହ, କିଏ ଧରିଦେବା କ୍ୟାମେରା? ଆଜ୍ଞା ତ ସିଆଡ଼େ ପଲେଇ ଗଲେ, ଆମର୍ ଆଜ୍ଞା ହେନ୍ତା ଟାନ୍, ଖାଇବେ ଟିକେ ସୁଟିଂ କରିଦେମି କି କାଣା, ଆମେ ତ ଭିଡିଓଟେ ବନଉଛୁଁ ବୋଲି ନା ଭାବନ୍। ଇ ଲୋକ୍ ଧରବ କ୍ୟାମେରା, ଇ ଲୋକ୍ ନା ସୁଟିଂ କରବ। ଇଟା ଦାଦା ଆଉ ବୋଉ ଆଉ ମୁଇଁ ଆଉ ମୋର୍ ବହେନ୍ ଏନ୍ତିକରି ସଭେ ଚାଲିକରି ଯାଉଛୁଁ, କଥାବାର୍ତ୍ତା ଲାଗଲୁ ଆଉ ଚାଲି ଚାଲି ଇଟା ଯାଉଛୁଁ। ସଭେ ପଲାମୁନ, ନାଇଁ ରହୁଁ ଯଁଦେ। ସଭେ ଯାଏସନ୍, ତାପରେ ଆମେ ବି ପଲେଇ ଆଏସୁଁ। ବୋଉ ଘରେ ତ ଆଗ ପଲାବେ, ତାପରେ ଆଶା ଯିବା, ତାପରେ ଆମେ ଆଏମୁ। ଏଇଟା ଦେଖୁଥିବେ, ମୁଇଁ ଟିକେ ଟିକେ ନ ଦେଖେଇ ଦଉଛେଁ, ବହୁତ ବଡ଼ ଏରିଆଟେ। ଆଉ ଦିନେ ଆପଣମାନେ ବି ଦର୍ଶନ କରି ଆସୁନ୍ ଶଙ୍କର ମଠ, ମାନେ ଲିଙ୍ଗକୁଟା ମନ୍ଦିର। ଆଉ ଭଲ୍ ଲାଗ୍ବା। ଶଙ୍କର ମଠ ବେଲେ ସଭେ ଜାନସନ୍, ଆଉ ଆପଣମାନେ ବୁଝବେ କି ନିଜେ। ଆଉ ତାର୍ ପରେ ଏଇଟା ମୁଇଁ ମୋର୍ ଆପା ସାଙ୍ଗେ ବସିକି ଟିକେ କଥା ହଉଥିଲି, ଆଉ ମୋର୍ ବାପାର ଭଉଣୀ, ଆପଣମାନେ ଜାନିଥିବେ ମୋର୍ ବାପାର ତଲର୍‌ଟା, ଆଉ ମୋର୍ ଆପା ଆନ୍, ବାକି ମୋର୍ ଇ ଆପା କିନି ମୋର୍ ବାପାର୍ ବାଗି ପୁରା ଦିଶେ, ଆଉ ପୁରା ଚେହେରା କିନି ସେମ୍ ଟୁ ସେମ୍ ବାଗି ଲାଗ୍ସି ମତେ ପୁରା। ଆଉ ସେଥିର୍ଲାଗି ମତେ ବହୁତ ଭଲ୍ ଲାଗ୍ସି ମୋର୍ ଆପାକେ। ବାକି ଇଠାନେ କଥା ଲାଗିଲେ କାନ୍ଦି ପକଉଥିନୁ, ମୋର୍ ଆପା ବି କାନ୍ଦି ପକଉଛେ ଦେଖୁଥିବେ। ଆଉ ମୋର୍ ଆପା ଆଉ ମତେ ଭଲ୍ ନି ଲାଗ୍ବାନ, ମୋର୍ ଦିହି ଖରାପ୍ ଅଛେ ବଏଲା। ସେଥିର୍ଲାଗି ମୁଇଁ କହେଲି, ଆପା ହେନ୍ତା ନାଇଁ ବୋଲ୍, ଆଉ କମ୍ ସେ କମ୍ ମା ବାପା ତ ଗଲେନ, ତୁଇ ହେଲେ ବାଞ୍ଚିତା ଯେ ଟିକେ ଭଲ୍ ଲାଗ୍ବା ବେଲେ ମୁଇଁ ବି ଟିକେ କାନ୍ଦି ପକାଲି। ଭଲ୍ ନାଇଁ ଲାଗେ। ଇନୁ ମୁଇଁ ଇଥିର୍ଲାଗି ବେକ୍ ସାଉଣ୍ଡ କାଟିଛେଁ କିନି କି ସିଆଡ଼ୁ ଗୁଟେ କାଣା ବାଜୁଥିଲା, ଆଉ ହେଥିର୍ଲାଗି ମୋର୍ କପିରାଇଟ୍ ପଲେଇ ବୋଲି କାଟ୍ଲି, ନାଇଁ ହେଲେ ଇ ଜାଗାରେ କିନି ଦୁଇ ବାପା ଭାଞ୍ଜି ବଢ଼ିଆ କଥା ଲାଗୁଥିଲୁ। କଥା ଲାଗିଲେ କି ମାନେ ଇମୋସନାଲ୍ ହେଇଗଲୁ ପୁରା, କାନ୍ଦା କୁନ୍ଦି ବି ଚାଲିଗଲା ଆମର୍ ଟିକେ ଟିକେ। ଆଉ କଥାବାର୍ତ୍ତା ହେଲୁ, ତାପରେ ଇନୁ କହେଲି ଏଟା ଆପାକେ, ଆମେ ଯାଉଛୁଁ ଗୋ ଆପା, ଭଲ୍ ହେଇକରି ଥିବୁ ବୋଇଲି। ଆଉ ଇ ତାର୍ ମାନେ କିନି ଏନ୍ତା ଭେଟ୍ ପଡ଼ବାର୍ ଲାଗି ଭଲ୍ ଲାଗ୍ସି। ଏଇଟା ପିଉସା ପହଞ୍ଚି ଆସ୍ଲେ, ପିଉସା ବି ଆଉ ଯିମାନ ବୋଇଲେ ଆପାକେ ବି, ଆଉ ସେମାନେ ବି ଯିବେ, ଆଉ ଆମେ ବି ପଲେଇ ଆଇମୁ ଇଆଡ଼େ। ଆଉ ଭଲ୍ ଲାଗ୍ସି ନା ସମସ୍ତଙ୍କୁ ଦେଖିଲେ। ବାକି ଆଉ ଆଇଲା ବାଟେ କିନି ଆମର୍ ଆଉ ଗୁଟେ ପ୍ରୋଗ୍ରାମ୍ ଅଛେ, ବାକି ଦେଖମୁ ହେବା ବେଲେ ବୋଲଛେ। ଇଟା ବି ମିଠାଟା ବଏଲା ନାଇଁ? କିଛିଟା ଛଡ଼େଇକି ରଖିଛ ଏଇଟା? ନାଇଁ, ଗୁଟେ ମୁଠା ଏ। ତମେ ଏଟା ଟେଷ୍ଟ କର। ଆଉ ଦେଖୁନ୍ ସାଙ୍ଗମାନେ, ଆଉ ଇଟା କିଏ ଚିହ୍ନୁଛନ୍ କି ନି ଯେ? କ୍ୟୁଟି କ୍ୟୁଟି ନିନି। ଅନ୍ଧାରେ ପୁରି କେନ୍ତା କେନ୍ତା ଫଟୋ ଆଉଛେ, ଭଲ୍ ଭଲ୍ ଫଟୋ ଆଉଛେ। ଆଉ ଇଟା ଆମର୍ ତୃପ୍ତି ଏ। ଆଉ ତୃପ୍ତି ଆମକୁ ଖୋଜୁଥିଲା, ଆମେ ସେଥିର୍ଲାଗି ପହଞ୍ଚି ଆଇଲୁ ଆଉ ସରପ୍ରାଇଜ୍ ଦେଇଦେଲୁ ଇତାକୁ। ଇମାନେ ନାଇଁ ଜାନି, ଆମେ ଫୋନ୍ ବି ନାଇଁ କରି ଆଉ ଅଚାନକ ପୁରା ପହଞ୍ଚି ଯାଇଛୁ। ଟିକେ ଝିଲମିଲା ଆଉଛେ, ବାକି ଆପଣମାନେ ଆଡ଼ଜଷ୍ଟ କରିଦେବେ ବାଗି ଲାଗୁଛେ। କାଲିକା ଫୋନ୍ରେ କଥା ହଉଥିଲୁ ବେଲେ ଆଣ୍ଟି ତମେ ନାଇଁ ଆସବାର୍ ବୋଲୁଥିଲା, ହେଥିର୍ଲାଗି ଆମେ ପହଞ୍ଚି ଯାଇଛୁ। ନିନି ଖୋଜୁଛେ ବେଲେ ହେଥିର୍ଲାଗି ପଲେଇ ଆସିଲୁ। ହଁ, ଏଇଟା ହାଇ ଟିକେ କରିଦେ ଫ୍ରେଣ୍ଡସ୍ ମାନଙ୍କୁ। ହାଇ କରୁଛେ। ଆଉ ଦେଖୁନ୍ ଆମର୍ ନିନିକେ, ଆମର୍ ଘରକେ ଚାଲ୍ ବୋଲଛେ ଯେ ହଁ ବୋଲଛେ। କେବେ ଯିବୁ ରେ? କେବେ ଯିବୁ? ଆଜିକା। ଆଜିକା, ଆଜିକା। କେବେ ଯିବୁ? ଆମକୁ ରହ ରହ ବୋଲୁଛେ ଆଉ ଖୋଜୁଥିସି ଏନ୍ତା ସବୁବେଲେ, ଆଉ ନାଇଁ ଆଏବାର୍ ଆଣ୍ଟି, ନାଇଁ ଆଏବାର୍ ବୋଲୁଥିସି। ଆଉ ଇଆଡ଼େ ଇଟା କଲ୍ୟାଣୀ ବୁତା କରୁଛନ୍, ତାକର୍ କବାର୍ କାମ୍ ଚାଲିଛେ। କିଛି ନାଇଁ କର ବେଲେ ନାଇଁ ମାନବାର୍, ଆଉ ଇମାନେ ହେଥିର୍ଲାଗି ଆମେ ନାଇଁ ଆସୁ। କାଏଁ କି ନି, କିଛି ନାଇଁ କର, ନାଇଁ କର ବେଲେ ସେମାନେ ନାସ୍ତା ପତର ସବୁ ରେଡି କରୁଥିସନ୍। ହାଇ ଫ୍ରେଣ୍ଡସ୍, ଆମର ଘରକେ ମିତା ଆସିଛନ୍ ଆଜି, ବହୁତ ଖୁସି ଲାଗୁଛେ। ସରପ୍ରାଇଜ ଦେଇଦେଲେ। ଆମେ ଚମକି ଗଲେ। ଚମକି ପଡଲି ପୁରା ମୁଇଁ ବା, ଅଚାନକ କିଏ ବୋଲିକି ମିତାକେ ଦେଖିଲି ଯେ ଚମକି ପଡଲି। ମୁଇଁ କିନା ଗାଡ଼ିରେ ଏନ୍ତା ଗଲା ବେଲେ ଇନ ବସିଥିଲେ, ମୁଇଁ ଦେଖିଲି ବସିଛ ବୋଲିକିରି। ସକାଲୁ? ନାଇଁ, ନାଇଁ, ଇଆଡ଼େ ଦିଶୁଥିଲା କି? ହଁ, ହଁ। ଗଲି ଆର୍ ସିଆଡ଼େ ଉତରିକିରି ଆଇଲେ ତମକେ ଡୁଙ୍ଗି ଡୁଙ୍ଗି ଆଉଥିଲି। ମୁଇଁ ବି ଡୁଙ୍ଗର କି ଗା ବୋଲେ ଅଚାନକ ପୁରା ନିକେ ଚମକି ପଡଲି ପୁରା। ଆର୍ ଚମକି ପଡଲେ, ଆଉ ଆମେ ନାଇଁ କହି, ଫୋନ୍ ନାଇଁ କରିକିନି ବି ସେଥିର୍ଲାଗି ସେମାନେ ଚମକି ପଡଲେ କିଏ ବୋଲି। ଆଉ ସିଆଡ଼େ ଅନ୍ଧାର ହେଇଛେ ଗେଟ୍ ଆଡ଼େ ବେଲେ ହେଥିଲାଗି ମୁଇଁ ଠିଆ। ଅଲଗା ବାଟେ ଯିମୁ ବୋଲୁଥିଲ ନା, ନା ତ ମୁଇଁ ବାଟ ଦେଖୁଥିଲି ତମକୁ, ଅଲଗା ବାଟେ ଯିମୁ ବୋଲୁଥିଲେ। ଆମେ ଆକ୍ଚୁଆଲ ବିଜେପୁର ବାଟୁ ଜାନା ଆନା କରସୁଁ କି ନି, ବେଲେ ଇଆଡ଼ୁ ସିଆଡ଼ୁ ଟିକେ ଆମକେ କମ୍ ରାସ୍ତା ହେସି ବେଲେ ସିଆଡ଼ୁ ଆଉ ଜାନା ଆନା କରସୁଁ। ଇଆଡ଼େ ଟିକେ ଗାଡ଼ି ମଟର ଭିଡ଼ ଭାଡ଼, ସିଆଡ଼େ ଗାଡ଼ି ମଟର କି ନି ଏତ୍କି ଭିଡ଼ ଭାଡ଼, ବିଜେପୁରରୁ ସିଆଡ଼କେ ଟିକେ କମ୍ ଗାଡ଼ି ମଟର ଜାନା ଆନା କରସୁଁ, ହେଥିର୍ଲାଗି ଯାଏସୁଁ। ଆଉ କାଲି କଥା ହେଇଥିଲୁ ବେଲେ କି ନି, ଆମକେ ଖୋଜୁଛନ୍ ମାନେ ବୋଲି ଜାନଲି ବେଲେ ଏଟା ପଲେଇ ଆସଲି ଇଆଡ଼େ। ଇଆଡ଼େ ବି ଫ୍ରେଣ୍ଡସ୍ ମାନେ ଦେଖୁନ୍, ମୁଇଁ ମିତାକେ କେନ୍ତା ଖୋଜୁଥିଲି, ମିତାର କଥା ପକେଇଥିଲୁ। ଆଜ୍ଞା, ମୁଇଁ ମିତାର ସାଙ୍ଗେ କଥା, ମିତାର କଥା ନ ପକେଇଥିଲୁ, ଆଉ ମିତା ଘରେ ପହଞ୍ଚି ଆଇଲେ ବେଲେ ମୁଇଁ ପୁରା ସଙ୍ଗେ ସଙ୍ଗେ ଦେଖିକରି ସକ୍ ପୁରା। ସପନ ଦେଖଲା ବାଗି ହେଇଗଲା। ହଁ, ସପନ ଦେଖଲା ଭଳିଆ ହେଇଗଲା। ଏ ବାପରେ ରେ, ଇହାଦେ ମୁଇଁ ତାଙ୍କର କଥା ପକଉଛେଁ ସେ ବୋଲିକରି ପୁରା ଚମକି ପଡଲି। ଜାନିଥିଲି ବାକି ଯିବେ ସମ୍ବଲପୁର ବୋଲି, ଆମର ବାଟେ ନାଇଁ ଯାଉଁ ବୋଲୁଥିଲେ ନା, ବିଜେପୁର ବାଟେ ଯିମୁ ବୋଲୁଥିଲେ। ଗଲା ବେଲେ ସେ ବାଟୁ ଯାଇଥିଲି, ଖାଲି ଇ ବାଟୁ, ହଁ, ବରଗଡ଼ ଯେନ୍ତା ଦେଖିଲୁ କି ନି, ବେଲେ ମୁଇଁ ତେରୁ କେନ୍ ବାଟୁ ଯିମା, କବାର୍ କମ୍ ତମର ନାଇଁ ନ ବେଲେ ଇ ବାଟୁ ଯିମା ବୋଲି। ଖୁଜା ଲାଗିଥିଲା ନ, ଯାହା ବି ଆସିଲେ ବଢିଆ ଲାଗିଲା। ଏବେ ଦେଖା ହେଇଛି। ଏବେ ଦେଖା ହେଇଛି, ଖୁଜା ଲାଗୁଛି। ବଲାଙ୍ଗୀର ଏବେ ଦେଖା ହେଇଛି, ଉପରେ ଖୁଜା ଲାଗୁଥିଲା। ସତେ ଖୁଜା ଲାଗିଲା ନ? ଖୁଜୁଥିଲେ ଆମ କେନେ ଯେ ତ। ଯିମୁ ଯେ ଯିମୁ, ବହୁତ ଜଲ୍ଦି ଯିମୁ। ଆମେ କିନ୍ତୁ ଖୁଜୁଛୁ, ତମକୁ ଥର ଥର କରି ହଉଛୁ ନ। ଯିମୁ, ଆମେ ବି ବହୁତ ଜଲ୍ଦି ଯିମୁ। ସପିଂ ମଲ୍ ଯିମା। ହଁ, ସପିଂ ମଲ୍ ପରେ ଯିମା। ତୋର ଆଣ୍ଟିଙ୍କର ଗାଁ ଅଛେ, ସପିଂ ମଲ୍ ଯିମା। ସପିଂ ମଲ୍ ଗାଁ ଥି କାଁ ରେ? ହଁ। ଗାଁ ଥି ଡଙ୍ଗର ପର୍ବତ, ପାହାଡ଼ ପର୍ବତ ଖାଲି ଦେଖବୁ ନ। ସମ୍ବଲପୁରରେ ଅଛନ୍। ଦେଖୁନ୍ ଫ୍ରେଣ୍ଡ ମାନେ, ମିତା ଘରେ ରାତି ହେଇଛନ୍, ରାତି କୁନୁଆ କିଛି ନି, ଆଉ କାଣା? ନିନି ପ୍ରସାଦ, ବହୁତ ବଢିଆ। କାଲି ପୂଜାର ପ୍ରସାଦ, କାଲି ପୂଜାର ପ୍ରସାଦ ଟିକେ ଥିଲା ଯେ ଦେଇଛେ, ଆଉ ଅରିସା ଦିଟା ଘରେ ଥିଲା ଯେ କିଛି ନି। ସୁଖା ସୁଖା ମିତା ଘରେ ଏନ୍ତା ଯାଉଛନ୍, ଅଚାନକ ଆସିଲେ। ତ ରାତି ବି ହେଇଗଲାନ। ମିତା ଦେଖୁନ୍, ଏଟା ସେଉ ଖାଇଦେଉଛନ୍, କେତେ ଖାଇମି ବୋ? ଅରିସା ଧର, ମୁଁ ଖୁଆଇ ଦଉଛେ ଟିକେ। ଦେଖ, ପଡୁଛି। ଆଉ ନି ଖାଉଁ ବେଲେ ବି ନାଇଁ ମାନନି, ମାନେ ଯେନ୍ତା କରି ଖୁଆଇ କରି ପଠାସନ୍। ଆଉ ଖାଇଲେ ହେଇଯିବ, ଖାଇଲେ ହେଇଯିବ ବୋଲି ବୋଲି କରି 8 ବଜେ ଦେବେ ଇଠାନେ ଆମକୁ। ଘରକେ ପହଞ୍ଚିଲା ବେଲେ 10 ବଜେ ପହଞ୍ଚି। ରାତି ରହିଯାଅ କହୁଛନ୍, ନାଇଁ ବୋଲଛନ୍, ବାବୁକେ ଛାଡ଼ି ଯାଇଛନ୍। ତ ଏଇଟା ହରବରଉଛନ୍ ଯିବାର ଲାଗି। ବାବୁ ଦିନ ଆସିଛେ, ନାଇଲେ ରହି ବି ଯାଇଛେ ତୁଇ ଯେ। ଆଉ ଦେଖୁନ୍ କେତେ ଖାନା ଦେଇଛନ୍, କିଛି ନି ଦେ, କିଛି ନି ଦେ, ଏଇଟା। ବୁନ୍ଦି, ଏତ୍କି ହେଲା, କମ୍ ହେଲା, ଥାଲେ ହେଲା ନା। ଆଉ ଆମେ ଘରକେ ପହଞ୍ଚି ଗଲୁନ, ବାକି ମୁଇଁ ଆସୁନ୍ ସାରା ଭିଡ଼ିଓ ନାଇଁ ବନେଇ ପାରିଲିନ। ଆଉ 9:30 ହେଇଯାଇଥିଲା ନ, ସେଥିର୍ଲାଗି ନାଇଁ ବନାଲି। ଆଉ ପୁରା ମୋର୍ ଚେହେରା କେନ୍ତା ଦିଶିଗଲାନ ଖରା ଖରାରେ ଯାଇକିରି ଆସିକିରି। ଆଉ ପହଞ୍ଚିଲୁନ, ମାନେ 9:30 ଭିତରେ ପହଞ୍ଚିଲୁ, 9:30 ଭିତରେ ଖାଇ ଖୁଆ କରି ଏଟା ଶୁଇ ଆଇଲୁନ ତାର୍ ମାନେ। ଆଉ କିଛି ନାଇଁ କରିନ, ଶୁଇଲିନ, ବାବୁ ଶୁଇଲାନ। କିଛି ନାଇଁ ବନେଇନ, ଖାଲି ଗୁରସ୍ ଟିକେ ଗରମ୍ କରିଦେଲି ଆଉ ମୁଢ଼ି ମୁଢ଼ା କରି ଖାଇଦେଲୁ। ଆଉ ଇହାଦେ 9:30 ବଜେ ହେଲେ କାଣା ବନେଇକରି ଖାଏମୁ? ଆମର୍ ଘରେ ତ ନିଦେ ନିଦେ ଶୁଇ ସାରଲେନ ସମସ୍ତେ। ଆଉ ଆମର୍ ଇନ ବଡ଼େ ପୁରୁଖ୍ ଖାଏସନ୍ 7, 8, ମାନେ 7 ବଜେ ଗଲେ ଇନର୍ ଖାନା ସରିଯାଏସି। ସେଥିର୍ଲାଗି ସମସ୍ତଙ୍କର୍ ନିଦେ ନିଦେ ହେଇଗଲାନ ଆମର୍ ଆଇବାର୍ ଆଗରୁ। ଆଉ ଆମେ ବାକି ଚେତିଥିସୁଁ 9, 10 ବଜେ ତକ୍ ମୋବାଇଲ୍ ମୋବାଇଲ୍ ଦେଖା ଦୁଖି କରିକିରି ଚେତିଥିସୁଁ। ଆଉ ଏଇଟା ଠିକ୍ ଅଛେ ସେନେ ଫ୍ରେଣ୍ଡସ୍, ଆଉ କାଣା କହେମି, ଆପଣମାନଙ୍କୁ ଯଦି ଭିଡ଼ିଓଟା ଭଲ୍ ଲାଗ୍ବା ଲାଇକ୍ କରିଦେବେ ଆଉ ସେୟାର ସବସ୍କ୍ରାଇବ୍ ବି କରିଦେବେ ନୂଆ ଥିଲେ। ଆଉ ରହିଲି, ଗୁଡ୍ ନାଇଟ୍ ସମସ୍ତଙ୍କୁ, ବାଏ।